ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ସଭେ କେନ୍ତା ଅଛ? ସଭେ ଭଲ୍ ଥିବ, ଲେକିନ୍ ମୁଇଁ ଟିକେ ଭଲ୍ ନିନ, କାଏଁଯେ କି ମତେ ଥଣ୍ଡା ହେଇଯାଇଛେ, ମୋର୍ ଆୱାଜ୍ ନୁ ବି ଜନା ପଡୁଥିବା। ତ ମୁଇଁ ଇଟା ଅଛେଁ ଛତ୍ ଉପରେ, ଆଉ ଛତ୍ ଉପରକେ ଖରା ତାପି ଆସିଥିଲି, ଥଣ୍ଡା କରୁଥିଲା ବେଲେ। ଆଉ ରାତି ତ ଭଲସେ ମୁଇଁ ଶୁଇ ନି ପାରବାର୍, ଆଉ ସକାଲେ କାଣା ଶୁଇବି କହେଲି। ରାତି ମୁଇଁ ଧରିଥିଲି ବେଲେ ଏଖେନ୍ ସକାଲେ ତାର୍ ବାପା ଧରିଛନ୍ ନିନିକେ ଆଉ ଖେଲଉଛନ୍, ଆଉ ତଲେ ଅଛନ୍ ତାପନେ। ତ ଚଲ ତାକର୍ ନିକେ ଯିମା। ଏଖେନ୍ ମୁଇଁ ଯାଉଛେଁ ଏଇଟା ତଲକେ, ଉପରେ ଥିଲି, ଏଇଟା ତଲଦି ଯାଉଛେଁ। ଚଲ ଦେଖଉଛେଁ ତମକେ କେନ୍ତା ଖେଲଉଛନ୍ ଯେ। ଆଉ ସାହାଦେ ଦେଖ କେନ୍ତା ଖେଲଉଛନ୍ ଯେ। ଖେଲୁଛେ? ଖେଲୁଛେ। ନିନି। ତ ଖାଇଛେ ବେଲେ କୋଲେ କୋଲେ ଖେଲୁଛେ, ନହେଲେ କାନ୍ଦୁଥିସି। ହଁ, ଏଖେନ୍ ସେକି ହେବା କାଜି। ସେକି ହେବା ନେ? ହଁ। ତାର୍ ତେଲ୍ ଫୁଲ୍ କେ ଆନି ଦଉଛେ ନେ? ହଁ। ଆମେ ଶାଗ୍ ତୁଲି ଯିମା, ତମେ ଖାଇବ କାଜି ଶାଗ୍? ହଁ, ମୁଇଁ ତ ବ୍ରଶ୍ ନାଇଁ କରେ ନା ଦେଖୁଛୁ। ହଁ, ରାତି ମୁଇଁ ହେନ୍ତା ହଇରାଣ ହେସି, କାନ୍ଦୁଥିସି ବେଲେ, ତମେ ତ ସକାଲେ ଖେଲଉଛ। ମୁଇଁ ତ ରାଏତ୍ ସାରା ନି ଶୁଏ ପରେ। ଏଖେନ୍ ମୁଇଁ ଇଟା ବାର୍ଦି ପଲେଇ ଆସିଲି ନ ଭାଜି ଶାଗ୍ ତୁଲବାର୍ ଲାଗି। ଆଉ ଦେଖ, ହେଟା ଭାଜି ଶାଗ୍, ଆପନେ ଖାଡ଼ା ହେଇଛନ୍ ଇଟା, ବ୍ରଶ୍ ନିହା କରନ, ଭାଜି ଶାଗ୍ ପରେ ଭାଜବେ ଆଉ ଖାଇବେ। ବେଲେ ପହେଲା ଭାଜି ଶାଗ୍ କେ ଭାଜବେ, ଆଉ ପଛେ କା ବ୍ରଶ୍ କରବେ, ଗାଧବେ, ଖାଇବେ। ବେଲେ ଆଘନୁ ଇଟା ତୁଲି ପକାମୁ କହୁଛୁଁ। ମୁଇଁ ତୁଲି ତୁଲା ଦେବି ଆଉ କାଟି କୁଟା ଦେବି, ତାପନେ ରାନ୍ଧବେ ପରେ। ଏଇଟା ଭାଜି ଶାଗ୍ ତୁଲୁଛେ ମଧୁ। କେତେ ତୁଲଲୁ ନ ମଧୁ? ହେତ୍କି? ହେତ୍କିଟା ହେବା କି ନି ହୁଏ? ନି ହୁଏ ନା, ଏଇଟା ତ ମୁଇଁ ଘାଏତେ ଖାଇଦେବି ମଧୁ। ଇ ପିଆଜ୍ ଶାଗ୍ କେତେ ବେଲେ ହେବା ମଧୁ? କେବେ ହେବା? ଏଇଟା ତ ପିଆଜ୍ ଶାଗ୍ ଟିକେ ତାହେଲେ ଖାଏତା କହୁଛେଁ। ହଁ, ଘରର୍ ଯୋଗାଲ ଏଟା ଭଲ୍ ଲାଗ୍ସି ମଧୁ, ଘିନି ଆନଲା ଟିକେ ଏତେ ଭଲ୍ ନି ଲାଗେ ମତେ ତ। ହଁ, ଶାଗ୍ ରେ। ଏଟା ବନ୍ଧାକୋବି ଦେଖ, ଏଟା ହଉଛେ, ଆଉ ଗୁଟେ ଏଠାନେ ଅଛେ, ଆଉ ଗୁଟେ ଏଇଟା ଅଛେ। ଦେଖ, ଏଇଟା ଟିକେ ବଡ଼ଟା ଅଛେ ଏଇଟା, ଆଉ ଏଇଟା ନିହା ହୁଏନ, ଗାଲି ବଡ଼ଟା ଗଛ ଅଛେ, ନିହା ହୁଏନ ଏଇଟା। ତ ମଧୁ ଦେଖ, ଏଇଟା ଏତ୍କି ଭାଜି ଶାଗ୍ ତୁଲଲାନ, ଏଟା ସବୁ କିଛି ପକେଇଦେବୁ କି କେନ୍ତା ମଧୁ ଏଇଟା? ଡେଙ୍ଗା ଡେଙ୍ଗାଟାକୁ ରଖି ଘିଚିବି। ଘିଚି ପକେଇଦେବୁ କହୁଛେଁ, ଘିଚି ପକାବୁ କାଏଁ କହୁଛେଁ। ଡେଙ୍ଗା ଡେଙ୍ଗାଟାକୁ ଘିଚିବି। ଛୋଟ ଛୋଟଟା ଥିବା। ମୋର୍ ବାପା ତ ଏଇଟା ଘିଚି ଦେବୁ ସବୁ କହୁଥିଲେ। ଦିନେ ଘିଚିବି କହିଲି ଯେ ଘିଚି କିନି ଦେଲେ, ଆଉ କାଲ୍କେ କହୁଛେଁ ବେଲେ, ହଁ। ବୁଢ଼ା ହେଇଯିବା କହିଲି ବେଲେ ଘିଚି ଦେବୁ ସବୁ କି କହୁଥିଲେ। ଯେ ଆଉ ଦିନେ କେତେ ହେଲେ ହେବା କା କହୁଛେଁ। ଛୋଟ ଛୋଟଟା ଥିଲେ ନେ? ଡେଙ୍ଗା ଡେଙ୍ଗାଟା ଘିଚିଲେ ଘିଚି ହବ ନା। ଡେଙ୍ଗା ଡେଙ୍ଗାଟା ଘିଚି ପକା, ଛୋଟ ଛୋଟଟା ଥିବା ପଛେ ଆଉ ଦିନେ ହେବା ନେ। ହେଇଗଲା ରେ ମଧୁ, ଆଉ କେତେ ତୁଲବୁ? ହେତେ ତ ହେଇଯିବା ନେ। ହେଁ, କେତେ ତୁଲଲୁ? ଦେଖା ତ ଭଲସେ ଦେଖା। ହଁ, ହେଇଯିବା ଏତ୍କିଟା ମୋର୍ ଲାଗି ଇଟା। ତୁମେ ଏକଲା ଖାଇବ, ଆଉ କିଏ ନି ଖାଅ? ଆଉ କିଏ ଖାଇବା ଅଛି? ସଭେ ଖାଇସନ୍ ଗା ଶାଗ୍। ସଭେ ଖାଇସନ୍। ଇଟା ଦେଖୁଛ ନି, ଛୋଟ ଛୋଟଟା କେନ୍ତା ଖରା ଥି ଇଟା କଲର୍ ବଦଲି ଯାଉଛି। ଯା, ଛୋଟ ଛୋଟଟା କାଁ କରି ଉପକେଇ ଦଉଛୁ ଏଟା? ଇଟା କଲର୍ ବଦଲି ଯାଉଛି। କଲର୍ ବଦଲି ଯାଉଛି ଯେ କାଁ ହେବା? ତ ଭେଲ୍ କହୁଛେ, ସ୍ୱାଦ ନି ଲାଗଲେ। ସ୍ୱାଦ ଲାଗ୍ସି। ଘରର୍ ଯୋଗାଲାଟା ସ୍ୱାଦ ନି ଲାଗ୍ବା କେଁ? ବଜାରର୍ଟା ବାଲ୍ ଘିନି ଆନବୁ ଯେ ଭଲ୍ କାଁ କାଁ ସାର୍ ସୁରି ଦେଲାଟା ଥିସି ଯେ ଭଲ୍ ନି ଲାଗେ। ତ ମଧୁ ଇଟା ତୁଲି ସାର୍ ଦେଲା, ଦେଖ ଭାଜି ଶାଗ୍ ସବୁ ଇଟା ତୁଲି ପକାଲା ଜାନଲ କିନି। ଆଉ ଏଖେନ୍ ଇଟା କଟା ଚୁପା କରବା, ଆଉ ତାନୁ ମୁଇଁ ରାନ୍ଧବି। ତ ଏଖେନ୍ ଇଟା हमर ନିନି ଏଖେନ୍ ସେକି ହେଇଗଲା, ଦେଖ ଇଟା ତେଲ୍ ଫୁଲ୍ ମାଖି ପକେଇଛେ କେନ୍ତା ଇଟା। ତ ଇଟା ମଧୁ ଇଟା ଭାଜି ଶାଗ୍ ଏଖେନ୍ କାଟୁଛେ। କାଏଁ ମଧୁ ପଙ୍ଖି? ହେଁ? ଖୁଟି ଦଉଛେଁ, କେନେ କାଟବି? ଖୁଟି ଦଉଛୁ? ଇଟା ଖୁଟି ସାରଲେ କାଟବି, ତାର ଜେରି ଗୁଡ଼ାକେ। ଦେଖୁଛ କେତେ ବାଲ୍ ଅଛି ଆଉ। ଓହୋ, ନି ଧୁ ଭାଇ ଇଟା? ଧୁଇବି, କାଟି ସାରଲେ କେନ, ଆଘନୁ ଧୁଇବି। ଆଘନୁ ଭଲ୍ ଧୁଇସନ୍ କାଏଁ କହୁଥେଁ। ବଜାରରେ ଆଘନୁ ଧୁଇ ଦେଇଥିସନ୍ କାଜି। ଯେ, ଏଟା ବିକି ନେସନ୍ ଯେ। ଓହୋ। ଏଟାକେ ଆଘନୁ ଧୁଇ ଦେଇଥିତି ବେ। କେନ୍ତା କରସନ୍ ଯେ ଗା ମୁଇଁ ନି ଜାନି। ବାଲ୍ ଲାଗିଥିତା କେଁ, ଏଇଟା ତ କେଡ଼େ ସୁନ୍ଦର ଖୁଣ୍ଟି କରି ଧୁଇ ହେବା। ହଁ। ତ ଭାଜି ଶାଗ୍ କେ କାଟି କୁଟା କରି ଧୁଇ ଧୁଆ କରି ଏଇଟା ମଧୁ ଏଇଟା ରଖିଦେଇଛେ। ଆଉ ଇଆଡ଼େ ଏଇଟା ପଖାଲ୍ ହଉଛେ। ଆଉ ମଧୁ ଲାଗି ଭାତ୍ ବନେଇଦେମୁ ପରେ ଏଇଟା ଥାଲି ଥି ମୁଇଁ ଉଲଚି ଦେବି ଏଖେନ୍ ମଧୁ ଲାଗି, ତାପରେ ଭାତ୍ ଖାଏବା। ତ ଏଇଟା ମୁଇଁ ମଧୁ ଲାଗି ଭାତ୍ ବନେଇ ଦଉଛେଁ, ଏଇଟା ଥାଲି ଥି ଉଲଚି ଦଉଛେଁ ଏଇଟା, ତାପରେ ଭାତ୍ ଖାଏବା ମଧୁ। ତ ଏଇଟା ମୁଇଁ ଭାଜି ଶାଗ୍ ରାନ୍ଧବାର୍ ଲାଗି ଏଇଟା ମୁଇଁ କଢ଼େଇ ଗରମ କରିଦେଲି ଆଉ ତେଲ୍ ବି ଦେଇଦେଲି। ଆଉ ଏଇଟା ଦଉଛେଁ ମୁଇଁ ମିର୍ଚା ଆଉ ଲେସୁନ୍, ଏଇଟା ସବୁ ଦେଇଦେମା ପୁରା। ଆଉ ଟିକେ ଘାଣ୍ଟି ଦେମା ଆମେ, ଏଇଟା ଟିକେ ଭଲସେ ହେବା ଯାକର୍। ଏଖେନ୍ ହେଇଗଲା ଲେସୁନ୍ ଆଉ ମିର୍ଚା, ଏଖେନ୍ ଆମେ ଦେଇଦେମା ଭାଜି ଶାଗ୍। ଆଉ ଟିକେ ଘାଣ୍ଟି ଦେମା ଆମେ ଭଲସେ ଭାଜି ଶାଗ୍କେ। ଏଖେନ୍ ଆମେ ନୁନ୍ ଦେଇଦେମା ଭାଜି ଶାଗ୍ ଟିକେ, ଆଉ ତାନୁ ଆମେ ଘାଣ୍ଟି ଦେମା ଟିକେ, ସବୁଥି ଭେଦବା ବାଗିର୍। ତ ଏଟା ମୁଇଁ ନୁନ୍ ଦେଇକରି ଘାଣ୍ଟି ଦଉଛେ ଟିକେ। ଆଉ ଏଖେନ୍ କେତେ କମିଗଲା ଦେଖ ଭାଜି ଶାଗ୍ଟା। ତ ଏଖେନ୍ ଏଟା ହେଇଗଲା ଦେଖ ଭାଜି ଶାଗ୍ ଟିକେ ବାଗିର୍ ହେଲା। ଆଉ ଏଖେନ୍ ଆମେ ଉତରେଇ ଦେମା ଭାଜି ଶାଗ୍କେ। ଆଉ ତାନୁ ଗାଧେଇ ଯିମା ଆମେ। ତ ଏଖେନ୍ ମୁଇଁ ଗାଧେଇ ପଲେଇ ଆସିଲି ବାଥରୁମ୍ କେ, ଆଉ ଏଖେନ୍ ମୁଇଁ ବ୍ରଶ୍ ଟିକେ କରିବି, ବ୍ରଶ୍ ନିହା କରେନ। ତ ଏଖେନ୍ ବି ଗାଧି ଗୁଧା ସାରିଦେଲି, ଆଉ ଏଇଟା ମୁଇଁ ଛତ ଉପରେ ଆଇଛେଁ କପଡ଼ା ଶୁଖାବାର୍ ଲାଗି। ତ ଏଖେନ୍ ବି କପଡ଼ା ଶୁଖେଇ ସାରିଦେଲି। ଦେଖ, ଏଇଟା ଶୁଖେଇ ଦେଇଛେଁ ଏଇଟା, ଆଉ ଇଆଡ଼େ ନନୀର କପଡ଼ା ମାନେ ଏଇଟା ଶୁଖୁଛେ। ଆଉ ଏଠାନେ ବାଇଗନ୍ ଶୁଖେଇଛନ୍, ଦେଖ, କାଟି କରି ମୋର୍ ଶାଶୁ ଏଇଟା କେନ୍ତା କରି କରି ଏଇଟା ଶୁଖେଇଛନ୍। ଆଉ ସେଟାକେ ରାନ୍ଧବେ, ଶୁଖବା। ଆଉ କେନ୍ତା କିଏ କିଏ ଶୁଖେଇ କରି ରାନ୍ଧି କରି ଖାଇଛ, କମେଣ୍ଟ କରି କରି କହେବ। ତ ଏଖେନ୍ ମତେ ଭୋକ୍ ଲାଗଲାନ, ତ ଏଖେନ୍ ଆମେ ଖାନା ଖାଇମା। ତ ଏଖେନ୍ ମୁଇଁ ଖାଇବାର୍ ଲାଗି ବସି ଯାଇଛେଁ। ଆଉ ଏଇଟା ଅଛେ ଦେଖ, ଏଇଟା ପଖାଲ, ଆଉ ଏଇଟା ଭାଜି ଶାଗ୍ ଯେନ୍ ରାନ୍ଧିଥିଲି ସେଟା। ଆଉ ଏଖେନ୍ ଆମେ ଖାଇମା। ତ ଭିଡିଓଟା ଏତ୍କି ହିଁ ଥିଲା। ଯଦି ଭିଡିଓ ଭଲ୍ ଲାଗିଥାଏ, like, share, comment and subscribe କରିଦେବ। ଜୟ ଜଗନ୍ନାଥ, ଜୟ ମା ସମଲେଇ।